ତୁମର ଇଟା ମାନେ ତ ମତେ କେନ୍ ଡର ଲାଗଲାନ ଆଜି। ବାବୁ, ଇଟା ଦେଢ଼ ହାତିଆଟା ରେ ବା। ଭଗବାନ ପ୍ରଭୁ। ଏ ବା ନାଇଁ କହୁଛେ, ଇଟା ପଢ଼ି ବି ନାଇଁ ପାରେନ ମୁଇଁ। ଇଟା ମହାନ ମୁସ୍କିଲଟା। କାଣା କି? ରାମଚନ୍ଦ୍ର ସେତୁ ବନ୍ଧ ବାନ୍ଧିଥିଲେ। ସେ ବନ୍ଧ କେତେ ଲମ୍ବା ଓ କେତେ ଚଉଡ଼ା ଓ କେତେ ଦିନ ଲାଗିଥିଲା? ଇଟା ରାମାୟଣର କଥା। ଏ ତମକେ ବୁଝାଇ କହେମି ମୁଇଁ ଜ୍ଞାନୀ ପଣ୍ଡିତା। ଏ ତମକେ ବୁଝାଇ କହୁଛେ ଜ୍ଞାନୀ ପଣ୍ଡିତା। ଇଟା ରାମାୟଣର କଥା, ଇଟା ରାମାୟଣର କଥା। ଆର୍ ବୁଝାଇ କହେମି ଜ୍ଞାନୀ ପଣ୍ଡିତା। ଇଟା ରାମାୟଣର କଥା, ଇଟା ରାମାୟଣର କଥା। ସଖା, ରାବଣ ଯେତେବେଲେ ସୀତାକେ ଚୁରି କରି କରି ନେଇଗଲା, ହଏ, ହଏ, ହଏ। ତ ହନୁମାନ ଯେତେବେଲେ ଲଙ୍କାରୁ ଠାବ କରି କରି ଆସିଛେ, ହଁ, ହଁ, ହଁ। ରାମଚନ୍ଦ୍ର ଯଦି ସାଗରକେ ସେତୁ ନାଇଁ ନିର୍ମାଣ କଲେ, ହଁ, ଯାଇ ନାଇଁ ପାରନ୍ ସେ ଭାଲକେ। କେନ୍ତା ପ୍ରକାରରେ ଯିବେ? କେନ୍ତା କରି ଯିବେ? ତ ସେତୁ ବନ୍ଧଟା କିଏ ବାନ୍ଧି ଜାନିଥିଲା? କିଏ? ବାବୁରେ, ନଳ ରାଜା ଜାନିଥିଲା। ଆଜ୍ଞା, ସେତୁ ବନ୍ଧର କଥା। ସଖା, ତ ନଳ ରାଜା କାହିଁକି ସେତୁ ବନ୍ଧର କଥା ଜାନିଥିଲା? ବାବୁରେ, ବିଶ୍ୱକର୍ମା ଅଟନ୍ତି ରେ, ଆରେ ତାଙ୍କର ଯେ ପିତା। ଆରେ ବିଶ୍ୱକର୍ମା ଅଟନ୍ତି ରେ, ଆରେ ତାଙ୍କର ଯେ ପିତା। ସଖା, ଯେତେବେଲେ ନଳ ନୀଳ ଦୁଇ ଭାଇ ଯେତେବେଲେ ଜନ୍ମ ହେଇଛନ୍, ବିଶ୍ୱକର୍ମାଙ୍କର ଔରସରୁ, ହଁ, ହଁ। ବାନର, କେଶରୀ ବାନର ତାର ଗର୍ଭରୁ। ଆଚ୍ଛା, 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 ଆଚ୍ଛା। ଯେତେବେଲେ ଏମାନେ ଜନ୍ମ ହେଇଛନ୍, ସେ ଋଷି ମଣ୍ଡଳୀ ସେ ବନରେ ତପସ୍ୟା କରୁଛନ୍। ବାହ। ଯେତେବେଲେ ତପସ୍ୟା କରୁଛନ୍, ଇ କମଣ୍ଡଲୁ ଥୁଇ ଦେଇକରି କୁଲେ ସେମାନେ ସ୍ନାନ କରି ଦେଇଛନ୍। ଦେଖ ତ, ହଁ ତ। ଇ ନଳ ନୀଳ ଦୁଇ ଭାଇ କେନ୍ତା କଲେ? କେନ୍ତା କଲେ? ଆରେ ସେ କମଣ୍ଡଲକୁ ବାବୁ ରେ ଜଳରେ ଫିଙ୍ଗିଲେ। ଆରେ ପାନିରେ ନେ ବୁଡ଼ି ସେହି, ଆରେ ଉଛୁଣ ଯେ ଥିଲେ। ସଖା, ସେ କମଣ୍ଡଲୁ ଯେତେବେଲେ ଫିଙ୍ଗି ଦଉଛନ୍, ହଁ, ହଁ। ଇ ନଳ ନୀଳ ଯେକୌଣସି ଜିନିଷଟେ ବି ଫିଙ୍ଗି ଦେଲେ ସମୁଦ୍ରକେ, ବେଶ। କେତେବେଲେ ବି ନି ବୁଡ଼ବା। ଦେଖୁଛ। ଇ ଋଷି ମଣ୍ଡଳୀ 5-7 ଦିନ ଇ କଥା ଦେଖି ପାଇଲେ, ହଁ, ହଁ। ଯେ କମଣ୍ଡଲୁ ଇ ଦୁଇ ଭାଇ ଯଦି ଫିଙ୍ଗି ଦେଲେ କି ଯେକୌଣସି ଜିନିଷଟେ ବି ଫିଙ୍ଗି ଦେଲେ, ନାଇଁ ବୁଡ଼ବା। ବିଲକୁଲ ନି ବୁଡ଼ବା। ହଏ, ହଏ, ହଏ। ବୋଲିକରି ତାହାକେ କାଁ ବୋଲିକରି ଅଭିଶାପ ଦେଲେ? ଏ ଆହାରେ ବାଲକ ପୁତ୍ର, ତୁମେ ମୋର୍ କଥା ଶୁଣ। ଆରେ ଯେକୌଣସି ଦ୍ରବ୍ୟ ତୁମେ ଆରେ ଜଳରେ ଭସାଇବ ପୁନ। ତୁମେ ଯେକୌଣସି ଦ୍ରବ୍ୟ ବି ଜଳରେ ଭସାବ, କେତେବେଲେ ବି ବୁଡ଼ି ନାଇଁ ଯାଏ। ନାଇଁ ଯା। ପଥର ପକେଇଦେଲେ ବି ଉଫଲି ପଡ଼ବା। ଉଫଲି ପଡ଼ବା। ଇଟା ଅଭିଶାପ ଦେଇଦେଲେ। ହଏ, ହଏ। ବାବୁରେ, ତେଣୁ କରି ନଳ ରାଜା ସେତୁ ବନ୍ଧ ନିର୍ମାଣିଲା। ଆରେ ପ୍ରସ୍ତରରେ ରାମ ନାମ ରେ ଶବ୍ଦ ଲେଖିଦେଲା। ଯଦି ରାମ ନାମ ଶବ୍ଦ ପଥରରେ ଲେଖିଦେଲେ, ସେ ତ ଅଭିଶାପ ପାଇଛେ। ହଁ। ସେ ପଥର ପାନିରେ ଯଦି ଭସେଇ ଦେବା, କେତେବେଲେ ବି ନାଇଁ ବୁଡି। ସେନେ ନଥିବାର, ଉଫଲି ଥିବା। ସେଥିର୍ ଲାଗି ସେତୁ ବନ୍ଧ ନିର୍ମାଣ କରି ପାରିଥିଲେ। ହଏ, ହଏ। ସେତୁର ଦୀର୍ଘ ପ୍ରସ୍ଥ କେତେ ଥିଲା? କେତେ ଥିଲା? ବାବୁରେ, 100 ଯୋଜନ ଦୀର୍ଘ ତାର, ଆଜ୍ଞା, 100 ଯୋଜନ ଲମ୍ବା ଥିଲା, ଆର୍ ସେତୁ ବନ୍ଧ ଧନ। ଆଜ୍ଞା, ଚଉଡ଼ାରେ 10 ଯୋଜନ ଆର୍ ହୋଇଛି ନିର୍ମାଣ। ତ ସେତୁ ବନ୍ଧର ଲମ୍ବା ଥିଲା 100 ଯୋଜନ ପର୍ଯ୍ୟନ୍ତ। ବାସ୍, ବାସ୍, ବାସ୍। ଆର୍ ଚଉଡ଼ା ଥିଲା ତାର 10 ଯୋଜନ ପର୍ଯ୍ୟନ୍ତ। 10 ଯୋଜନ, ଆଚ୍ଛା, ଆଚ୍ଛା। ଆର୍ କେତେ ଦିନେ ସେତୁ ବନ୍ଧକେ ତିଆର କରା ହେଇଥିଲା? ତିଆର କରା ହେଇଥିଲା। ହଏ, ହଏ। ସେତୁ ବନ୍ଧ ତିଆର କରବାର ଲାଗି କେତେ ଦିନ ଲାଗିଥିଲା? କେତେ ଦିନ? ଆଜ୍ଞା, 5 ଦିନେ ଆର୍ ସେତୁ ବନ୍ଧ ଆର୍ ହୋଇଲା ନିର୍ମାଣ। ଆଜ୍ଞା, 5 ଦିନେ ସେତୁ ବନ୍ଧ ଆର୍ ହୋଇଲା ନିର୍ମାଣ। ସଖା, ଯେତେବେଲେ 5 ଦିନ ଦିନେ ସେତୁ ବନ୍ଧକେ ନିର୍ମାଣ କରିଦେଲେ, ହେଲେ ପ୍ରତିଷ୍ଠା କରି କିଏ ଆସିଥିଲା? ଆରେ ଲଙ୍କାରୁ ଯେ ଆସିଥିଲା ବାବୁ ବୀର ଦଶାନନ। ଆରେ ଲଙ୍କାରୁ ଯେ ଆସିଥିଲା ଆର୍ ବୀର ଦଶାନନ। ସଖା, ଯେତେବେଲେ ରାବଣ ସୀତାକେ ଧରିକରି ଯେତେବେଲେ ସେତୁ ବନ୍ଧକେ ପ୍ରତିଷ୍ଠା କରି ଆଇଛେ, ହଁ, ହଁ। ପ୍ରତିଷ୍ଠା କରିଦେଲେ, ରାମଚନ୍ଦ୍ର କହୁଛନ୍ ରାବଣକେ, କାଁ ବୋଲଛନ୍? ତୁମେ ତମର ସେତୁ ବନ୍ଧକେ ପ୍ରତିଷ୍ଠା କରିଦେଲ, ଆର୍ ମତେ କାଁ ବର ମାଗବ ଯେ ମାଗ। ମାଗ, ହଁ, ହଁ, ହଁ। ମୁଇଁ ସେ ଦକ୍ଷିଣା ଆଦି ଦେମି। ଦେମି ଦକ୍ଷିଣା ଆକାରେ, ହଁ। ସଖା, ହେଲେ କାଁ ବୋଲିକେ ରାମଚନ୍ଦ୍ର କହୁଛନ୍? କାଁ ବୋଲି? ହେଲେ ତିନ୍ ବର ମତେ ନି ମାଗବ। ହଁ। ଆର୍ ଯେ କୌଣସି ବର ବି ମାଗବ ମୁଇଁ ଦେମି। ହଁ। ସେ ତିନିଟା ବର କେନ୍ କେନ୍ଟା? କେନ୍ କେନ୍ଟା? ସଖା, ବାବୁରେ, ଅଯୋଧ୍ୟାକେ ମାଗିଲେ ମୁଇଁ ଆରେ ଦେଇ ନି ପାରିବି। ଆର୍ ଭରତ ରାଜା ହୋଇଛେ, ମୁଇଁ କି ବୁଦ୍ଧି କରିବି? ରାବଣକେ କହୁଛେ ରାମଚନ୍ଦ୍ର, ମତେ ଅଯୋଧ୍ୟାକେ ଯଦି ମାଗବ, ମୁଇଁ ତ ବନବାସ ଯେନ୍ ସମୟରେ ଆସିଛେଁ, ମୋର୍ ଭାଇ ଭରତକେ ମୋର୍ ରାଜଗାଦି ସମର୍ପଣା କରିଦେଇଛେଁ। ବେଶ, ବେଶ। ଆର୍ ସେ ଅଯୋଧ୍ୟାକେ ତୁମେ ନାଇଁ ମାଗବ। ହଏ। ବାକି ଯାହା ମାଗବ ମୁଇଁ ଦେଇ ପାରବି। ବେଶ। ଆର୍ ଗୁଟେ ଜିନିଷ କାଣା ନାଇଁ ମାଗବ ବୋଲଛନ୍? କାଣା? ବାବୁରେ, ସୀତା ଦେବୀକେ ମାଗିଲେ ମୁଇଁ ଦେଇ ନାଇଁ ପାରଇ। ଇଟା ରାବଣକେ ରାମଚନ୍ଦ୍ର କହୁଛନ୍। ହଏ, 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 ହଏ। ତୁମେ ଯଦି ସୀତା ଦେବୀକେ ମାଗଲେ ମୁଇଁ ଦେଇ ନାଇଁ ପାରେ। କାହିଁକି ଦେଇ ନାଇଁ ପାରେ? ଆରେ ରାବଣ କୁଲର ଯେ, ଆରେ ନେଇଛେ ଚୁରାଇ। ଆରେ ରାବଣ କୁଲର ଯେ, ଆରେ ନେଇଛେ ଚୁରାଇ। ରାବଣକେ ରାମଚନ୍ଦ୍ର କହୁଛନ୍, ହେ ଦଶାନନ, ତୁମେ ଅଯୋଧ୍ୟା ମାଗଲେ ମୋର ଭାଇକେ ରାଜା କରିଛେ, ଦେଇ ନି ପାରେ। ବାସ୍। ଆର୍ ସୀତା ଦେବୀକେ, ମୋର ପତ୍ନୀକେ ଯଦି ମାଗବ, ଦେଇ ନି ପାରେ। ତାହାକେ ତ ରାବଣ କୁଲଙ୍ଗାର ନେଇଯାଇଛେ। ହଁ, ହଁ। ଆର୍ ମୁଇଁ ତାହାକେ ଦାନ ନି କରି ପାରେ। ଇ ଦୁଇଟା ଜିନିଷ ଛାଡ଼ି କରି ମୋର ଯଦି ଶିର ବି ଚାହୁଁଛ, ହଁ, ହଁ। ଇ ସେତୁ ବନ୍ଧରେ ଶିର ବି ଦେଇଦେବି। ଦେଖ ତ ହେଟା। ରାବଣ ହସି ଦେଲା, କାଁ ବୋଇଲା ରାମଚନ୍ଦ୍ରକେ ଜାଣିଛ? କାଁ ବୋଇଲା? ସଖା, ଆରେ ଅଯୋଧ୍ୟାପୁରକେ ତୋର କିସ ମୁଇଁ କରିବି? ଆରେ ଅଯୋଧ୍ୟାପୁରକେ ତୋର କିସ ମୁଇଁ କରିବି? ଆର୍ ମନ ମନରେ ଦକ୍ଷିଣା ମୁଇଁ କହୁଅଛେଁ ଭାବି। ଆଚ୍ଛା, ଆଚ୍ଛା, ଆଚ୍ଛା। ମୋର ଅଯୋଧ୍ୟା ଦରକାର ନି ହୁଏ। ହଁ। ହେନ୍ତା ଅଯୋଧ୍ୟା ମୋର ଲଙ୍କା କଟକର ସଙ୍ଗେ ସମକକ୍ଷ ହେବ ନାହିଁ। ଏ ଦେବତାମାନେ ମୋହର ଆର୍ ପାଦେ ଖଟୁଛନ୍। ସଖା, ହେ ଅଯୋଧ୍ୟା ମୋର ଲଙ୍କା କଟକର ସମକକ୍ଷ କାଁ ହେଇପାରବା? ଗୁଟେ ଖୁଲିରେ ନାଇଁ ହୁଏ। ଯାହାର ଦ୍ୱାରେ ନିତି ନିତି ବ୍ରହ୍ମା ଚାରି ବେଦ ପଢ଼ନ୍ତି, ଇନ୍ଦ୍ର ଯା ଦ୍ୱାରପାଳ ଥାଇ ଆର୍ କୁବେର ସମ୍ପତ୍ତି ରଖଇ। ଦେଖ ତ ହେଟା। ଅଗ୍ନି ଯା ବସନ କାଟନ୍ତି, ବୃହସ୍ପତି ସଭାରେ ନାଚନ୍ତି। ହଁ। ଏମନ୍ତ ମହିମା ଯାହାର, ମତେ କି ଅଯୋଧ୍ୟା ମତେ କାଁ ଦରକାର ବୋଲି। ହସେଇ ଦେଇଥିବା। ସଖା, ତ ମତେ ଅଯୋଧ୍ୟା ଦରକାର ନେଇ। ଆର୍ ଗୁଟେ କଥା କାଁ ବୋଲୁଛନ୍? ଆରେ ସୀତା ଦେବୀକେ ତୋହର ନାହିଁ ଦରକାର। ସୀତା ଦେବୀକେ ମୋହର ନାହିଁ ଦରକାର। ସଖା, ହେନ୍ତା ସୀତାକେ ମୁଇଁ କାଁ କରମି ବୋଲୁଛନ୍ ରାମଚନ୍ଦ୍ରକେ। ସଖା, ଆର୍ ସୀତା ଲେଖାନ ଅଛନ୍ ବାବୁରେ ଲକ୍ଷେଟା ରାଣୀ ମୋର। ଏ ସୀତାର ଏନ୍ତା ଅଛନ୍ ବାବୁରେ ଲକ୍ଷେଟା ରାଣୀ ମୋର। ସଖା, କେନ୍ତା କର ସରୁ ବୋଲୁଛ? ମୁଇଁ କହୁଛେଁ ରେ ବା, ମୁଇଁ ଯାଉଛେଁ ନହାରେ ପାନି ଯେ। କାଣା ହେସି ଏନ୍ତାଟା କହି କହି ଆର୍ କଣ ନି କରି ହୁଏ କି? ଆର ଥର ହେନ୍ତା ନି। ଦୁ ତିନ୍ ନେ, ଦୁ ତିନ୍ ନେ। ସଖା, କାଲକେ ତ ଗଉଡ଼ପାଲିରେ କଣ କମା, ଗଉଡ଼ପାଲି ଯଦି ଆସିଥିସ, ଆର୍ ଗୁଟା 8 10 ଲେଖବାର ବେଲ ସେ। ପିଲା। ହଁ। ରାମଚନ୍ଦ୍ର ଭଗବାନ ରାବଣକୁ ମାରି ଅଯୋଧ୍ୟାକୁ ଫେରିଥିଲେ। କୁମ୍ଭକର୍ଣ୍ଣର କେଉଁ ସ୍ତ୍ରୀ ମଛିଥିଲା ଯେ ଅଯୋଧ୍ୟାକୁ କ୍ଷତି ପହଞ୍ଚିଲା? କହ ହେଟା। ନମସ୍କାର। ସଖା, ତ ରାବଣ ବର ମାଗୁଛେ, ପ୍ରଭୁ, ମତେ ମୋର ଅଯୋଧ୍ୟାକେ ଦରକାର ନାଇଁ ତୁମର। ହେ ଅଯୋଧ୍ୟା ଭଲିଆ ମୋର ଲଙ୍କା କଟକ ସମକକ୍ଷ ନାଇଁ ପାରେ। ଆଚ୍ଛା, ଆଚ୍ଛା। ଆର୍ ମତେ ତୁମର ସୀତାକେ ଦରକାର ନାଇଁ। ହେନ୍ତା ସୀତାକେ ଚୁରେଇ ଆନିଛେ ସିନା। ହଁ, ହଁ, ହଁ। ହେଲେ ମୋର ଯେତେଟା ରାଣୀ ଅଛନ୍ ଯେ ତମର ସମକକ୍ଷରେ ସୀତା ନାଇଁ। ହେନ୍ତା କାଁ ଅଦୁକାଲ ବାବା, ହଜାର ହଜାର। ହେଲେ ମୁଇଁ ଯେତେବେଳେ ତୁମର ସେତୁ ବନ୍ଧକେ ପ୍ରତିଷ୍ଠା କରି ଆଇଛେଁ, ହଁ। ମୁଇଁ ଗୁଟେ ଦକ୍ଷିଣା ମାଗୁଛେଁ, ତୁମେ ତ୍ରିବାର ସତ୍ୟ ସତ୍ୟ କର, ସେ ଦକ୍ଷିଣା ମତେ ଦେବ। ବାଃ ଗୋ, କେନ୍ତା ସେ ଦକ୍ଷିଣା ହେଇ। ରାମଚନ୍ଦ୍ର ତ୍ରିବାର ସତ୍ୟ କରିଦେଲେ, ହଁ। ତୁମେ ଯେନ୍ ଦକ୍ଷିଣା ମାଗବ, ବାସ୍। ମୁଇଁ ଆଜି ସେତୁ ବନ୍ଧ ଠାରେ ଦାନ କରମି। ପ୍ରଦାନ ବାଧ୍ୟ କରମି ବୋଲଛନ୍। ହେଲେ ରାବଣ କାଁ ବୋଲୁଛେ? କାଁ ବୋଲୁଛେ? ଆରେ ଯଦି ମତେ ଦକ୍ଷିଣା ଦେବ, ଆରେ ପ୍ରଭୁ ରଘୁରାମ। ଚାଟି, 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 ଚାଟି। ମତେ ବ୍ରହ୍ମଶର ମାରିବ ଗେ, ବ୍ରହ୍ମଶର ମାରିବ ଗେ, ଆରେ ରାଜୀବ ଲୋଚନ। ପ୍ରଭୁ, ଯଦି ମତେ ବର ଦେବ, ମତେ ତୁମର ହସ୍ତରେ ବ୍ରହ୍ମଶର ମାରିକରି ମୋର ଇ ପିଣ୍ଡରୁ ପ୍ରାଣଟା ନେଇଯାଅ। ବା ଗୋ, ହେନ୍ତା ବର ମାଗିଥିଲା। ସଖା, ଆର୍ କାଁ ବୋଲିକରି ବର ମାଗୁଛେ? କାଁ ବୋଲିକରି? ଆରେ 56 ଗଣ୍ଡା ଯୋଗକୁ ପ୍ରଭୁ ପାଇଅଛି ବର। ଆରେ ଅସୁର ଗଣୁ ମତେ ଆର୍ ପ୍ରଭୁ ରକ୍ଷା କର। ହେ ପ୍ରଭୁ, ଇ ଅସୁର କୁଲେ ଜନ୍ମ ହେଇକରି ମୁଇଁ 56 ଗଣ୍ଡା ଯୋଗକେ ବର ପାଇଯାଇଛେ। ହଁ, ହଁ, ହଁ। ଅମର ବର ପାଇବାର ଲାଗି। ଆଚ୍ଛା, ଆଚ୍ଛା, ଆଚ୍ଛା। ହେଲେ ଇ ମୁଇଁ ଅତ୍ୟାଚାର ପାପ ଯେତେବେଲେ କରୁଛେ, ମୋର ଆୟୁଷ 14 ଗଣ୍ଡା ଯୋଗ ହେଇଛେ। ହଁ, ହଁ। କିନ୍ତୁ ମତେ ଆଶୀର୍ବାଦ କର, ଆଜି ମତେ ଦକ୍ଷିଣା ଦିଅ। ହଁ। ଇ 14 ଗଣ୍ଡା ଯୋଗ ବି ମୋର ଆୟୁଷ ସମ୍ପୂର୍ଣ୍ଣ ନାଇଁ ହେଇପାରେ। ମୁଇଁ ଶେଷ ହେଇଯାଏସି ବୋଲୁଥିବା। ରାମଚନ୍ଦ୍ର କହୁଛନ୍ ରେ ବାବୁ, ହଁ, ହଁ। ମୁଇଁ ତ ତୋତେ ଯଦି ବ୍ରହ୍ମଶର ମାରମି, ବ୍ରହ୍ମଶର ମୋର ପାଖେ ନାଇଁ। ଆଚ୍ଛା। ତ ସେ ବ୍ରହ୍ମଶର ମୁଇଁ କେନେ ପାଇମି ଯେ ତୋତେ ମୁଇଁ ମାରି ପାରମି ବୋଲିକରି ଇଟା ଅସ୍ତୁ କରୁଛେ। ତ ରାବଣ କାଁ ବୋଲୁଛେ? କାଁ ବୋଲୁଛେ? ଆରେ ମୋର ମୃତ୍ୟୁ ଭେଦ ଶର ମନ୍ଦୋଦରୀ ମୋର ରଖିଛି। ଆରେ ଶଙ୍ଖ ଖୁମ୍ବେ ନେଇ ତାକୁ ସ୍ତମ୍ଭରେ ରଖି। ପ୍ରଭୁ, ମୁଇଁ ତମକେ ଆଜି କହି ଦଉଛେ, ମୋର ମୃତ୍ୟୁ ଶର ମନ୍ଦୋଦରୀ ମୋର ରାଣୀ ରଖିଛେ, କେବଳ ଗୁଟେ ସ୍ତମ୍ଭରେ ରଖିଛେ। ସ୍ତମ୍ଭରେ, ହଁ, ହଁ। ସେ ସ୍ତମ୍ଭରୁ ତୁମେ ଯେନ୍ତା ବି ହଉ ପ୍ରଭୁ ଆନବ, ହଁ। ଏ ମୋର କଥାକେ କେବେ ଅବଜ୍ଞା ନାଇଁ କରବ ପ୍ରଭୁ, ଏ ଅସୁର କୁଳରୁ ମତେ ମୁକ୍ତି ଦିଅ। ମୁକ୍ତି ଦିଅ। ବାସ୍, ବାସ୍, ବାସ୍। ସଖା, ଆରେ ମଝିର ସ୍ତମ୍ଭରେ ଅଛି ବ୍ରହ୍ମଶର ଜାଣ। ପ୍ରଭୁ ସେହି ବ୍ରହ୍ମଶରେ ମାରି ନିଅ ମୋର ଜୀବନ। ଇଟା କେନ୍ ବହିର କଥା? ଆଜ୍ଞା, ଅବିଶ୍ୱାସ ଥିଲେ ଦେଖ, ଆରେ ଗ୍ରନ୍ଥ ରାମାୟଣ। ଇ ଗ୍ରନ୍ଥ ରାମାୟଣର କଥା, ଇ ଚାଣ୍ଡାଳର ରଚନ।